ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ତ ଏଇଟା ଆମେ ଦେଖ ତିନି ମା ପୁଅ ଏଇଟା ଖାଉଛୁଁ। ଆଉ ଏଇଟା ଦେଖ, ବାବୁ ଖାଇବାର୍ ଲାଗି ଇଚ୍ଛା ନାଇଁ କରବାର୍। ଫେର୍ ବାବୁ ଆସିଲେ ଖାଇବା ବୋଲିକରି ସାଙ୍ଗେ ଖାଉଛନ୍ ଯେ, ତଥାପି ସେ ଖାଇବାର୍ ଲାଗି ଇଚ୍ଛା ନାଇଁ କରବାର୍, କେତେ ନାଟ କରୁଛେ ଦେଖୁନ୍। ଆଜ୍ ମୁଇଁ ବନେଇଥିନି କଡି ବେସର ଆଲୁ ସାଙ୍ଗେ ଆଉ ଡାଏଲ୍ କରି। ଆର୍ ବାବୁ ତ ହେନ୍ତା ବି ମସଲା ଜିନିଷ୍ ନି ଖାଏ, ଆଉ ବଡ଼ି ବୁଡ଼ା ଭାଜିଦେଲେ କି ଆଲୁ ଉଲା ଭାଜିଦେଲେ ଖାଏସି। ତ ମୁଇଁ ଭାବିନି କି କଡି ବେସର କରସି ଯେ ମିର୍ଚା ବି କମ୍ ଲଗାସି ଯେ ବାବୁ ଖାଏବା କେଁ ବୋଲିକରି। ଦେଖ, ସେଟା ବି ନି ଖାଏବା। ତ ଏନ୍ତା ଜିନିଷ୍ କିନି ଦୁଇ ମା ପୁଅ ଅଛନ୍, ଯଦି କିନି ନି ଖାଏଲେ କେନ୍ତା କରିଲେ କାଣା କରବ? ହେଥିଲାଗି ମୁଇଁ ବି ରାନ୍ଧବାର୍ ଲାଗି ଟିକେ କଦରି ହେଇଯେସି। ତ ଇଟା କିନି ବାଦଲ ପାଗ୍ ଟିକେ କରୁଥିଲା ଯେ ମୁଇଁ କିନି ଇଟା କପଡ଼ା ଲତା ଟିକେ ପୁରା ଶୁଖିଥିଲା ଯେନ୍ଟାକି ଘିଚି ଆନୁଛେଁ। ଆଉ ଉଇଲେ ବି ଇଟା ଶୁଖିଥିନି ବେଲେ ଉଦା ହେଇଥିଲା କିନି, ଦେଖୁନ୍ କେନ୍ତା ଶୁଖିଯାଇଛେ ପୁରା କଡ଼କଡ଼ା କରି। ଆଉ ଥଉ ଇଠାନେ, ଆଉ ବର୍ଷା ହେଲେ ଆନ୍ମି ବୋଲିକରି ଫିର୍କେ ରଖିଦଉଛେଁ। ଆଉ ଇଟା ଦେଖୁନ୍, କପଡ଼ା ଲତା ଘିଚି ନେସି ଏବେ। ଆରୁ ଦେଖ, ବାଦଲ ପାଗ୍ କରି ଆସିଛେ, କେନ୍ତା ଅନ୍ଧାର କରି ଆସୁଛେ ନା। ତ ଏଇଟା ସବୁ କରି କୁରା ଦେସି, ତାପରେ ଆମକେ ମିଲିଗଲା କାକୁଡ଼ି। ତ ଏଇଟା ମା ପୁଅ ଆମେ ଖଉଛୁଁ ଯେ ମତେ ଟିକେ ଛିଁ ବି ନି ଦେବା, ତାର କାକେ ପୁରା ଫେଭରେଟ୍ କିନି। ତ ଏଇଟା ମୁଇଁ ନୁନ୍ ଆନିକରି ଖାଏମି ଗା, ମତେ ଦେବା କେଁ ପାଇନି ଯେ ସେ ମତେ ଛିଁ ବି ନି ଦେବା। ଦେଖ, କେନ୍ତା ଏକଲା ଲୁକେଇ ଲୁକେଇ ଖଉଛି ଯେ। ଏବେ କିନି ପୁରା ଗାଧେଇ ଦେଇଛେ, ଜାନିଛ କିନି? ଏଇଟା ଗରମ ଲାଗି ସେ ରହି ନି ପାରେ, ତ ପୁରା ଗାଧେଇ ଦେଇଛେ, ତାର ମୁହଁ କାନ ପୁରା ପାଏନ୍ ପୁରା ନିଥରି ଯାଉଛେ, ଦେଖୁନ୍। ପଡ଼ି ଯାଇଥିଲୁ, ମୁଁ ପଡ଼ି ଯାଇଥିଲି ବଲ୍। କହୁ। ତ ଏଇଟା ଦେଖୁନ୍, ବାଜିଗଲାନ 3। ତ ଏଇଟା 3 ବଜେ ବାଜିଗଲା, ତାର ଦାଦା ଦେଖି ଆମ ଘରକେ ବୁଲି ଆସିଥିଲେ। ତ ଏଇଟା କିନି ଦାଦା ସାଙ୍ଗେ ପଳେଇ ଆସିଛେ ପୁର୍ନା ଘରକେ। ତ ଚାଲ ଦେଖାମି। ଦେଖ, ପୁର୍ନା ଘରୁ ପଲେଇ ଆସ୍ଲା, ତାପରେ ସାଇକେଲକେ ଧରିଛେ ଏଇଟା କେନ୍ତା ବୁଲବାର୍ ଲାଗି। ଘରେ ଟୋଟାଲି ନି ଶୁଇ ଜାନଲେ କିନି ଦିନ ବେଲେ, ଖାଲି ବୁଲୁଥିସି। ତାର୍ ପିଛାରେ ଜଣେ ଥିବାକେ ପଡ଼୍ସି, କେଁ ଯେ ବେଲେ କିନି ସେ ଜି କିରା ମୁତ୍କା କି ସାଁପ୍ ସୁପିକେ ଧରିଦେବା ବୋଲିକରି ତାର୍ ପିଛାରେ ଜଣେ ରହେଲେ ଯାଇକରି ହେସି। ନି ତ ଆମେ କିନି ସବୁବେଲେ ତାହାକେ ତାଲା ଦେଇକରି ରଖ୍ସୁଁ। ବହୁତ ବହୁତ ପୁରା ଉତ୍ପାତ ଜାନିଛ କିନି, କିରା କୁଦୁଙ୍ଗା ଧରବାଟା ପୁରା କେନ୍ତା କରିଦେସି। ଇଟା ଦେଖ, ଆମ ଘର ଆଡ଼େ ନଉଛନ୍ ଫିର୍ ବି ଆନା ଜାନା ଆନା ଜାନା ପୁରା ହଉଥିସି ନା ଆମର୍ ଘରନୁ ପୁର୍ନା ଘର୍। ଇଟା ଦେଖୁନ୍, ମୁଇଁ ଖୁଏଇ ଦଉଛେଁ ଗୋରସ୍ ଆରୁ ଭୁଜା କରି, କେଁ ଯେ ବେଲେ ଖେଲି ଖୁଲା ସାରଲା, ତାର୍ ଦାଦା କିନି ପଢ଼ବାର୍ ଲାଗି ଗଲେ। ତାପରେ ଇଟାକେ ମୁଇଁ ବି ପଢ଼ାମି, ପହେଲା ଖୁଏଇ ଦେସି ବୋଲିନି ଆରୁ ଭାବିନି, ଆଉ ତାପରେ ଖୁଏଇ ସାରଲେ ପଢ଼ାମି ବୋଲିକରି। ଆଉ ବାଜିଗଲାନ କେତେକା, 4:30 ହେଲାନ। ତାପରେ ମୁଇଁ ରନ୍ଧା ବଢ଼ା ଷ୍ଟାର୍ଟ କରମି, ତାପରେ ଇଟାକେ ପହେଲା ଖୁଏଇ ଦେସି ବୋଲିକରି ମୁଇଁ ଭାବିନି। ତାପରେ ପଢ଼ାମି ଟିକେ, ତାପରେ ଯାଣା ବି କରବାର୍ ଅଛେ କରମି। ତ ଏଇଟା ଦେଖୁନ୍, ଖାଇବାର୍ ଲାଗି କେତେ। ତ ଏଇଟା କିନି ମୁଇଁ ଭିଡ଼ିଓ ନି କରି ନ ପଢ଼ାଲା ବେଲକେ। ତ ପଢ଼ି ପୁଢ଼ା ସାରଲା କେ ଫିର୍ କେ ଖେଲି ଗଲାନ ଦାଦା ମାନଙ୍କର୍ ସାଙ୍ଗେ, ବୋଇଲେ ଆମର୍ ଘର୍ ପାଖ୍କେ ସବୁ ଛୁଆମାନେ ଆଏସନ୍, ତ ସେନ୍କେ ଖେଲଲାନ ଆମର୍ ବାର୍ ଦୁଆରେ ଏକା। ତାପରେ ଏଇଟା ମୁଇଁ ଚଉଲ୍ ଚୁଲା ବାଛି ଦେମି, ଆଉ ମୋର୍ ରାନ୍ଧବାଟା ଷ୍ଟାର୍ଟ କରମି। ତ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓ କେନ୍ତା ଲାଗଲା ଯେ କହେବେ, ଆଉ ମୋର୍ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ଲାଇକ୍ ସବସ୍କ୍ରାଇବ୍ କରବାଟା ଟୋଟାଲି ନି ଭୁଲବେ। Bye bye.